ୟୁରିଆ ଖତ୍ କେ ଚିନି ହେ ବୋଲିକରି ଚାଟି ମାନେ ବୁରି ପକଉଛନ୍। ଶୁନ, ହେ ମରବା ହେ, ହେ ପାଗଲ ହେଇଯିବା। ହ୍ୟାଲୋ, ହାଏ, ଜୟ ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ତମେ ଦେଖବ ଆରୁ ମୁଇଁ ଭିଡିଓ ନି ବନାମି, ହେନ୍ତା କେନ୍ତା ନି ହେଇପାରବା। ଚଲୋ, ଆଜି ଆମର୍ ଖେତ୍ ନେ ଖତ୍ ମାରବାର୍ ଅଛେ। ଇଟା ଅଧା ଚୁମୁଡ଼ି ବୁଇକରି ନଉଛେଁ। ରାତି ପେନ୍ ମାରଲା ଯେ କାଦୋ ହେଇଯାଉଛେ, ହିର୍ ମାନେ ଚପ୍ ଚପ୍ କରୁଛେ। ଦେଖିକରି ଚାଲି ଚାଲି ଯିବାଟା ଏ, ନି ହେଲେ ଖସରି ଗଲେ ପୁରା ଡୋଲି ଭିତରେ। ଝାଲ ଟିକେ ଟିକେ ବାହାରି ଯାଉଛେ, କେଁ ଯେ କି ଓଜନ କରୁଛେ ହୋ। ହେନ୍ତା ବି ମକେ ଟିକେ କେ ଝାଲ ବହି ଯାଏସି ନା। ଫାଇନାଲି ଆମର୍ ଇଟା ଖେତ୍ ପାଖକେ ପଲେଇ ଆଇଲି। ପୁରା ଦେଖ କେନ୍ତା ଶାଗୁଆ ଶାଗୁଆ। ଫିର୍ ମୁଇଁ ଛନେ ଗଦ୍ ତଲେ ବସି ପଡଲି, କେଁ ଯେ କି ପେନ୍ ଭରି ଆସୁଥିଲା ବୋଲିକରି। ତାପରେ ଇଟା ୟୁରିଆ ଆର୍ ପଟାସ କେ ଗୁଟେ ଥି ମିଶଉଛୁଁ। ଏକ୍ଚୁଆଲି ଇଟା ଚିନି ନାଇଁ ସେ ହୋ, ୟୁରିଆ, ୟୁରିଆ ନେ ବି ଚାଟି ପୁରସି ନା ତାର୍ ରସ୍ କେ। ମୁଇଁ ମିଶଉଛେଁ, ବାକି ଦୋହରଉଛନ୍ ଆରୁ ଆଙ୍କ ଇଟା ଖତ୍ ଟିକେ ମାରି ଦଉଛେ ଆମର୍ ଡୁଲି ଭିତରେ। ଧାନ୍ ଟିକେ ଜଲଦି ବଢବା ଆରୁ ଗଠି ବାନ୍ଧବା ବୋଲିକରି ଭିଟାମିନ୍ ମାନେ ଟିକେ ମିଶେଇ ଦଉଛୁଁ। ଫିର୍ ଖତ୍ ମରା ସରଲା, ଆମେ ଚାଲନୁ ଘର୍। ଭିଡିଓ କେ ଲାଇକ୍ ଗୁଟେ କରିଦବ।